ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଫେର୍ ଷ୍ଟାର୍ଟ କର୍ମା। ଆଜି ସଣ୍ଡେ, ସଣ୍ଡେ ତ ଆଇଁଷ ବିଷୟ ତ ହେବା। ତ ଆଜିର ବ୍ଲଗ୍, ସରି, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ମୁଇଁ ତ ଆଜି ବ୍ରଶ୍ ବି ନି କରବାର୍ ଟା, କାରଣ ଇଟା ସକାଲର ବାସନ ସବୁ ମଜା ଚାଲିଛେ। ବ୍ରେକଫାଷ୍ଟ ବନାମା। ତ ଫ୍ରେଣ୍ଡ ମାନେ, ଆଜିକା ବ୍ରେକଫାଷ୍ଟରେ ବନାମା ଚୁଡ଼ା ଉପମା। ତ କଟାକଟି କର। ତେଲ୍। ଜଲଦି କେନ୍ ଟିଫିନ୍ ବନସି ବେଲେ ଚୁଡ଼ା ଉପମା ଏକା ବନସି। ଛନେକେ ବନିଗଲା। ଏଟା ଲଗେଇ ଦେଇକରି ଘାଣ୍ଟି ଦେଲେ ହେଲା। ଆଉ ଦେଖା ବନି କି। ଝଟପଟ ନାସ୍ତା ତୈୟାର। ଆନି ଦେଇଛେଁ, ଖ, କେନ୍ତା ଲାଗୁଛେ କହେବ। ସବୁବେଲେ ତ ଖୁଲା ବଡି ଥିସ, କେନ୍ତା ଲାଗୁଛେ କହ, ଏତେ ସ୍ପିଡ୍ ବନେଇଛେଁ। ଏକ ନମ୍ବର। ଆଲୁ ଟିକେ ମିଶାବାର କଥା। ଆରୁ? ନୁନ୍ ବେଶୀ ହେଲା। ନୁନ୍ ବେଶୀ ହେଲା, ମତେ ଲାଗୁଥିଲା ବେଶୀ ହେବା ବୋଲି। ତ ଫ୍ରେଣ୍ଡ ମାନେ, ଭାତ ପାନି ବସା ହେଲାନ, ଏଇଟା ମୁଇଁ ମସଲା ରେଡି କରିଦଉଛେଁ। ଆଜି ଫେର୍ ଆମର୍ ବାବୁ ରାନ୍ଧବା ଚିକେନ୍, ବାକି ଟିକେ ମୋର୍ ଷ୍ଟାଇଲ୍ରେ, ତାର୍ ଜିନିଷ୍ ମାନେ ନେଇ। ଆଜି ଜିରା ମସଲା ବଟା ହଉଛେ, ଚାଉଲ୍ ଲଗାମା, ଆରୁ ମୁଇଁ ଭାତ ରାନ୍ଧିଦେମି। ଆଜି ଗାଧୁଆ ନି ତ ଲେଟ୍ ହେଇଗଲାନ। ରାଗେ ରାଗେ କେନ୍ତା ଆସିକରି ଭାତ ଗଲା ଚାଲିଛେ ଦେଖ, ଫୋନ୍ ନି ମିଲଲା କି। ଆଜି ସାର୍ଟ ପିନ୍ଧିଛନ୍। ଆଜି ସାର୍ଟ ପିନ୍ଧିଛନ୍, ନୂଆ କଥାଟେ ବୋ। ରାଗ ଲାଗୁଛେ, ହେଁ? ତ ଫ୍ରେଣ୍ଡ ମାନେ, ମୁଇଁ ଗାଧି ଗୁଧା କରି ରେଡି, ବାବୁ ଇନେ ଡାନ୍ସ କରୁଛେ, ଆରୁ ମହାରାଜ ଶୁଇଛନ୍ ସବୁ ଗାଧି ଗୁଧା କରି। ଭାତ ହେଲାନ, ଆରେ ଏବେକା ମାଂସ ନି ଆନବା ତ ନା, ତ ଆମର ବାବୁ ମାଂସ ରାନ୍ଧତାନ। ମହାରାଜ, ଓ ମହାରାଜ, କ୍ୟାମେରା, ଇଟା ଗୁଟେ କେନ୍ ଅଭ୍ୟାସ ମୁଇଁ ଦେଖୁଛେଁ, କ୍ୟାମେରା ଅନ୍ କରିଦେଲେ ଚୁପ୍, ପୁରା ଚୁପ୍, ନା ତ ବେଜେର, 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 ବେଜେର ଚାଲୁଛେ ନା। ମାଂସ କେତେ ରାନ୍ଧବ? ଆମେ ରାନ୍ଧୁ। କିଛି ଆନ୍ସର୍ ନାଇଁ। ରାନ୍ଧୁଛେ, ଏଟା ମୁଇଁ କାଟି ଦେଇଛେଁ, ପିଆଜ, ଟମାଟୋ, ଆଲୁ ବି ମିଶାମା ଆଜିକା। ଆଉ ତେଲ୍ ଇଟା ବସାଲାନ, ଶୁଖା ମିର୍ଚା ଏଟା ରେଡି କରିଛେ। ଆଉ ମାଂସ ଟିକେ ନ ଆନିଛନ୍। ରାତିରେ ଆଉ ଥରେ ଆନବି। ରାତିରେ ଆଉ ଥରେ ଆନବି। କାଁ କରିବୁ? ପକାମି। ପକା। ଟିକେ ଗରମ ହଉ। ପକା, ଗରମ ହେଲାନ। ହେଇଗଲାନ। ଏ ମସଲା ପକା। ଏ ମସଲା ଟିକେ ଜହ ବେଲ୍ ଭାଜସନ୍ ହେଲା। ଆଉ ଟିକେ ଦେ, ଆଉ ଟିକେ। ହେଟା ରଖିଦେଇଛେଁ। ଫ୍ରିଜ୍ ରଖିଦେ ନା ମନ। ଆଉ ଟିକେ ଛାଡ଼। ତେଲ୍ ଟିକେ ଜହ ବାଗି ନି ଲାଗୁଛେ। ମତେ ବି ଜହ ଲାଗୁଛେ ତେଲ୍। ଆଲୁ କାକେ ପକାସି ମାଂସରେ? ମୁଇଁ। ନିଜର ମୁହଁ ଦେଖନି, ମୋର୍ ମୁହଁ ଦେଖିକରି ମୁଇଁ କହୁଛ, ନିଜର ମୁହଁ ଦେଖିକରି ମୁଇଁ କହ। ବହୁତ ମିର୍ଚା ଦେଇଛୁ, ଆର୍ ମିର୍ଚା ମୁର୍ଚି ନି ଦେବୁ ନ। ହେବା ବେଲେ ପନିର ମସଲା ଟିକେ ବାକି ଦେଇଦେବୁ। ହଁ। ଲାଲ୍ ହେବାର ତକ୍ ଭାଜ୍। ମାଂସ ହେଲେ ପନିର ମସଲା ଦେମି। ବାପାର ଜିନିଷ୍ ମାନେ ନି ଆନଲେ, ମୋର୍ ଜିନିଷ୍ ମାନେ ଆନଲେ, କେତେ ସ୍ପେଶାଲ ଜିନିଷ୍ ବନେଇଛେ ଆଜି। ହେଲାନ, ଏବେ ମାଂସ ପକାଲା ମୋର୍ ବାବୁ। ନୁନ୍ ନୁନା ସବୁ ଦେଲୁନ ତ? ଖାଲି ମିର୍ଚା ଗୁଣ୍ଡ ନି ଦେବାଟା। ନାଇଁ, ନାଇଁ, ନି ଦଉନ, ହେତେ ଦେଇଥାନ। ଏ ଢାପି ଦେ, ପାଏନ୍ ବାହାରବା ତକ୍ ଢାପି ଦେ ଛନେ। ତସଲା ଥି ରଖିଦେ ଡୁଆକେ ଇଆଡ଼େ, ଇଆଡ଼େ ନି ରଖ। କାଣା ଏ? ହେ ନି କରନ୍ ହେନ୍ତା। ଅଜବ କାମ ମାନେ କରସି ଛୁଆ। ହେ ନି ରଖନ ଫେର୍। ମଜା ହେବା। ଛୁଆ ନି କହବ ମତେ। ବୁଢ଼ା। ବୁଢ଼ା ବି ନି କହବ। ବୁଢ଼ା। ବୁଢ଼ା ବି ନି କହବ। ଝଗଡ଼ା ହେବା। ଏ ବାବା, ନାଇଁ ଲାଗୁ ତ। କ୍ୟାମେରା ଅନ୍ କର, ଇହାଦେ ହେବା 1v1। ଚାଲ ବାପା, ଚାଲ, ମାର୍ ଲାଗ, ମାର୍ ଲାଗ, ହାତ, ହାତ। କ୍ୟାମେରା ଅନ୍ କରିଦେଲେ ତୁମ୍, ତୁମ୍ ପୁରା ଉଷୁନି ଗୋଟେ ଜାନିକରି ଅହଙ୍କାର। ଚାଲ, 1v1। ଏନ୍ତା କାଁ ମାର୍ ଲାଗୁଛ? ଇଆଡ଼େ ଛାତିରେ ଗୋଟେ ପିନ୍ଧି ଆତ୍ମା ଉପରେ ପଡ଼ି ଯିବା। ଟିକେ ଡିଫେନ୍ସ ଦେଖ, ବଚାବା ଟ୍ରାଏ କର ନିଜକେ। ଆଁଖ୍ ଦେଖ, ତୋର୍ ବାପାର୍ ଆଁଖ୍ ଦେଖ। ମତେ ଚିଉଁଛେ, ମୋର୍ ଗୋଡ଼ ମୁଇଁ ପଲାସି ଥିଲା ଗୋ। କିଏ ପାରବା ସେତେ ମାର୍ ଲାଗଲେ? ସରିଗଲା ଯେ। ଚାର୍ଜ ସରିଗଲା। ମାର୍ ଲାଗୁଛ କି ଗେଲ ହଉଛ? Oh my God! ବାବା, ସନ୍ଧ୍ୟା, ମୁହଁ ଧରିଲି, ମୁହଁ ଡାଲି ଇଆଡ଼େ କ୍ୟାମେରା ନ। ମୁହଁ ଗଲା ତମର। ମୁଇଁ ନର୍ଦି ନର୍ଦି ହେଲେ ଭିଡିଓ ଉଠାସି କେଁ। ତାର ମୁହଁ ଯେ, ତାର ହାତ ମସଲା ମସଲା କଣ ହେଇଛି? ମୁଇଁ କାଁ କରମି ଏଟା? ଆରେ, ମୁଇଁ ଜିତି ଗଲି, ୱିନର। ଇଏ, ମନୁ ଜିତିଗଲା। ମୁଁ ରାଣୀ ଦେଇଥିଲି ଏଇଟା। ଆଜି ଲଞ୍ଚ ଭାତ ଆଉ ମାଂସ ଖାଲି, ଆଉ କିଛି ନି ବନେଇ। ମାଂସ ଦେଖ। ଆଉ ତେତେଲ ଝୋଲ ସ୍ପେଶାଲ। ତୋରଟା କେଁ? ହଁ। ନି ଖା ଆଲୁ। ଗୋଟେ ଭଲ୍ ପିସ୍ ମାନେ ଦେବ, ନହେଲେ ଝଗଡ଼ା ହେବ। ଆସଲେ, ମହାରାଜ ଆସଲେ। ଆଉ କେତେ ମିନିଟ୍ ଛାଡ଼ି? ଇହାଦେ ମିର୍ଚା ଚୁଟକି ବି 1000ଟା। ବହୁତ ମିର୍ଚା ଦିଆ ହେଇଛି। ଇମାନେ ଗଲେ। ଦେଖ ନା। ଭଲ ଲାଗ୍ବାର କଥା ତ। ମୁଇଁ କେବେ ଦେଖୁଛି ରେ ବାବୁ। ବାପାକେ ଘଣ୍ଟେ ଲାଗବା। ନୁନ୍ ଟିକେ କମ୍ ଲାଗବା। ନୁନ୍ କମ୍ ଲାଗଲା, ମିଶାମା। ଟପ୍।